ଦେଖୁନ୍, ମୋର୍ ପୂଜା ଅଲରେଡ଼ି ସରିଗଲା। ଆଉ ମାନେ ଏନ୍ତି ସୋଜ୍ ଖାଲି ଗଧେଇକିରି ବସେଇଦେନି। ଆଉ ଏଇଟା ଆମର୍ ଦେଖୁନ୍ କାଲିଆ ଠାକୁର ଜଗନ୍ନାଥ ଭଗବାନ। ଏଇଟା ଆମର୍ ବାବୁ ପୁରୀରୁ ଆନିଥିଲା। ତ କେତେ ସୁନ୍ଦର ଦିଶୁଛନ୍ ଦେଖୁନ୍। ଫୁଲ୍ ଅଭାବରୁ କମ୍ ଫୁଲ୍ ମଖେଇଛେଁ, ଫୁଲ୍ ନି ଆନିନ ଆଜ୍ଞା। ବାଡ଼ିରେ ଯେତେ ଫୁଟିଥିଲା ହେତ୍କି ନ। ତ ଦେଖୁନ୍, ଏଇଟା ଏନ୍ତି ପୂଜା କରସି ମୁଇଁ। ତ କିଛି ଭୁଲ୍ ଭଟକା ହେଇଥିଲେ କହେବେ। ତ ଏଇଟା ଲକ୍ଷ୍ମୀ ବି ବସେଇ ଦେଇଛେଁ ମୁଇଁ। ତ ଦେଖୁନ୍, ଫଲ୍ ମୂଲ୍ ନି ଥିଲା, ଚିନିରେ ଟିକେ ପାଏନ୍ ଛଡ଼େଇ ଦେଇଛେଁ। ଚଲବା ନ। ତ ଏନ୍ତି ମୁଇଁ ପୂଜା ପାଠ୍ କରସି। ଆପଣମାନଙ୍କୁ କେନ୍ତା ଲାଗ୍ସି, କମେଣ୍ଟ ବକ୍ସରେ ନିଶ୍ଚୟ କମେଣ୍ଟ କରବେ। ହେ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର୍, ଜୟ ମା ସମଲେଇ। ଆଶା କରୁଛେଁ ଆପଣମାନେ ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ଲତା ସମ୍ବଲପୁରୀ ୟୁଟ୍ୟୁବ୍ ଚ୍ୟାନେଲ୍କେ ଆପଣମାନଙ୍କୁ ସମସ୍ତଙ୍କୁ ମୋର୍ ସ୍ୱାଗତ। ଆଉ ଇଟା ହଉଛେ ମୋର୍ ରଥଯାତ୍ରା ଦିନର୍ ଭିଡିଓ। ହଁ, ତ ମହାପ୍ରଭୁକେ ମୁଇଁ ଗଧେଇ ନି ଥିନି, ମୋର୍ ଦିହି ଭଲ୍ ନି ଥିଲା। ତ ରଜରେ ଯେନ୍ ମହାପ୍ରଭୁ ମାନେ ଲକ୍ଷ୍ମୀ ମା ଯେନ୍ ଇଏ ଥିସନ୍, ତ ସେଟା ମୁଇଁ ତାହାକୁ ଟିକେ ଧୂପ୍ ଖାଡ଼ି, ସିନ୍ଦୁର୍, ଗୁରସ୍, ଫୁଲ୍ ମଖେଇକିରି ସେ କରିଦେଲି। ଆଉ ହେନ୍ତା କିଛି ମୁଇଁ କିଛି ନି କରିନ, କିଛି ମାନେ ଫଲ୍ ମୂଲ୍ ବି ନି ଥିଲା, ଅଚାନକ୍ କଲି, ଆଜ୍ଞାଙ୍କୁ ବି ନାଇଁ କହି ଯେ ମୁଇଁ ଗୁରୁବାର୍ ବସାମି କହିକିରି। ତ ସେଥିର୍ ଲାଗି ବୋଲିକିରି କିଛି ନାଇଁ ଆନିଦେଲେ। ଆଉ ଇଥି ତ ଖାଲି ଧୁଇକିରି ବସେଇ ଦେବାର୍ ଅଛେ। ଦଶମୀକେ ଦେଖମା, ଯେନ୍ଟା କରବାର୍ ଅଛେ କର୍ମି। ତ ସେଥିର୍ଲାଗି ବୋଲିକିରି ଖାଲି ମୁଇଁ ଚିନିରେ ଟିକେ ପାଏନ୍ ଛଡ଼େଇ ଦେଲି, ଆଉ କିଛି ତ ନିନ, ଖିରି ଟିକେ ରାନ୍ଧିକିରି। ଆଉ ଏଥି ହେନ୍ତା କିଛି ଝୁଣ୍ଟି ଝୁଣ୍ଟା ବି ନି ପକେଇନ, ଆପଣମାନେ ଫେର୍ ନାଇଁ କହେବେ ଯେ ଦିଦି ଝୁଣ୍ଟି ନାଇଁ ପକେଇ କହିକିରି। ତ ଏନ୍ତା। ଆଉ ଇନେ ମୁଇଁ କାଁ ହେଲା ଯେ କହିଛେଁ, ଆଉ ଇନେ କାଁ ହେଲା ଯେ ସାଉଣ୍ଡ ମ୍ୟୁଟ୍ କରିଦେଇଛେଁ, ଆପଣମାନଙ୍କୁ କହିଛେଁ, ମୋବାଇଲ୍ ସାଉଣ୍ଡ ବାଜୁଥିଲା। ତ ଟିକେ ଟିକେରେ କପିରାଇଟ୍ ପଡ଼ି ଯାଉଛେ, ତ ସେଥିର୍ଲାଗି ମତେ ଡର୍ ଲାଗୁଛେ, ତ ମୁଇଁ ଇନେ ସାଉଣ୍ଡ ମ୍ୟୁଟ୍ କରିଦେଇଛେଁ। ଆଉ ଭଏସ୍ ଓଭର୍ ଦେଇଦେଲି। ଆଉ ଇଟା ମୁଇଁ ଆମର୍ ବାରିଆଡ଼େ ଠିଆ ହେଇଛେଁ, ଆଉ ଏତେ ତୁଡ଼େ ଗରମ୍ ଲାଗୁଛେ ଯେ ନି କହୁନ୍ ନ। ମୁଇଁ ମୁଡ଼୍ ମୁଡ଼ା ଧୋଇକିରି ବାଲ୍କେ ଇଟା ପୁରା ବାନ୍ଧି ଦେଇଛେଁ। ଯଦି ଭିଡିଓ ଭଲ୍ ଲାଗ୍ବା, ଲାଇକ୍, ସେୟାର୍, କମେଣ୍ଟ କରବେ। ମୋର୍ ଚ୍ୟାନେଲ୍ରେ ଯେ ନୂଆ ଥିବେ, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ, ଏନ୍ତି ନୂଆ ନୂଆ ଭିଡିଓ ଦେଖବାର୍ ଲାଗି ପାଇବେ। ତ ଫ୍ରେଣ୍ଡ, ଇଟା ମୁଇଁ ସକାଲୁ ଉଠିକିରି ଇଟା ଦେଖୁନ୍, ଇଟା ଦୁବ୍ ତୁଲୁଛେଁ। ଆଉ ଆମର୍ ବାରି ନେନ ସବୁ ଦୁବ୍ କେନ୍ତା ମସ୍ତ ପୁରା ପାଆଁଲିଛେ, ତ ଦୁବ୍ ଇଟା ତୁଲୁଛେଁ। ଆଉ ଦୁବ୍ ନାଇଁ ଦେଇଥିଲେ ବି ହେଇଥିତା, ତ ମୁଇଁ ଦୁବ୍ ଦେଇଦେସି କହେଲି। ଆଉ ଇଟା ଦୁବ୍ ତୁଲିକିରି ତାପରେ ଫୁଲ୍ ଫୁଲା ତୁଲମି। ଆମ୍ ଡାଲ୍ ଆନି ଯାଇଛେ ଶିବାନୀ, ତ ଇଟା ମୁଇଁ ସବୁ ତୁଲି ସାରିଦେଲିନ। ଆମ୍ ଡାଲ୍ ଆନ୍ଲା ଶିବାନୀ, ଆଉ ଇଟା ମୁଇଁ ଚାଲ୍ନି ମୋର୍ ରେଡ଼ି କରିକିରି ତାପରେ ଗଧା ପଧା କର୍ମି। ଆଉ ଇଟା ଆଉ ଟିକେ ଫୁଲ୍ କମ୍ ପଡ଼ିଗଲା, ତ ମହାପ୍ରଭୁ ଖୋବଟେ ଅଛନ୍, ତ ଇନେ ମଲି ଫୁଲ୍ ଫୁଟିଥିଲା ଦେଖୁନ୍ ଆମର୍ ଇଟା ଦୁଆରେ। ଆଉ ଇଟା ଲହ ମଲି, ସବୁବେଲେ ଇ ମଲି ଫୁଲ୍ଟା ଫୁଟ୍ସି, 12 ମାସି ଫୁଟ୍ସି, ପାଏନ୍ ଦଉଥିବେ ହେଲେ ସବୁବେଲେ ଫୁଟୁଥିସି ନ। ଆଉ କୁହା ହେଇଛେ ସଖାଲୁ ଉଠଲେ ନା ଫୁଲ୍ର ମୁହୁଁ ଦେଖବ ହେଲେ କିନି ବହୁତ ବଢ଼ିଆ ଶୁଭ୍ ଏ। ତ ସଖାଲୁ ଉଠଲେ ହିଁ ଆମେ ଫୁଲ୍ ଗଛ୍ର ମୁହୁଁ, ଫୁଲ୍ର ମୁହୁଁ ଦେଖସୁଁ, ତ ବହୁତ ବଢ଼ିଆ ଏ। ଯେହେତୁ ଆମେ ପାଣି କଲ୍ସେ ଫୁଲ୍ ଯୁଡ଼େ ଦଉଛୁଁ ଆଉ ମଡ଼ଉଛୁଁ, ତ ସେନ୍ତା ଫୁଲ୍ ଗଛ୍ଟେ ଥିଲେ ବହୁତ ମାଇଣ୍ଡ ଫ୍ରେଶ୍ ଲାଗ୍ସି। ଆଉ ଆମର୍ ଗୁଦଲୁ ବାବୁ ବି ଇଟା ଉଠିଗଲାନ ସଖାଲୁ ସଖାଲୁ, ଆଉ 6 ନି ବଜିଥିବା ଆଉ କେତେ ଖରା ଦେଇ ଦଉଛେ ଦେଖୁନ୍। ତ ଇଟା ମୁଇଁ ବାବୁ ସାଙ୍ଗେ ଟିକେ ଲାଡ଼ ହଉଛେଁ, ତ ବାବୁ ସାଙ୍ଗେ ଲାଡ଼ ନି ହେଲେ ସଖାଲଟା ନାଇଁ ପାଏ ଏନ୍ତା ଲାଗ୍ସି। ଆଉ ଅନ୍ଧାରୁ ଉଠ୍ସି ନ ଆମର୍ ଗୁଦଲୁଟା, ମାନେ ତାକେ 5 ବଜେନୁ, 3 ବଜେନୁ ତାର୍ ଝୁମାଟା ଛାଡ଼ି ଯିସି। ତ ଇଟା ବନ୍ଧା ଚତ୍ରା ସବୁ ସରିଗଲାନ, ମୋର୍ ଫୁଲ୍ ତୁଲା ତୁଲି ସବୁ ସରିଗଲାନ। ତାପରେ ମୁଇଁ ଏଛେନ୍ ମହାପ୍ରଭୁକେ ଗଧେଇ ଦେମି। ଆଉ ଇଟା ମୁଇଁ ପଲେଇ ଆସିଲି, ଗାଧି ପାଧି କିରି ରେଡ଼ି ହେଇଗଲି। ଆଉ ତାପରେ ଇଟା ଦେଖୁନ୍, ମୁଇଁ ମହାପ୍ରଭୁଙ୍କୁ ଗଧାମି, ସାନ୍ଟାର୍ ବି ମହାପ୍ରଭୁ ଗଧାମି, ମୋର୍ ବି ମହାପ୍ରଭୁ ଗଧାମି। ଆଉ ଇଟା ଗଙ୍ଗା ଜଲ୍ ଦେଇଦେଲି, ପାଏନ୍ ଦେଇଦେଲି, ହଲ୍ଦି ଟିକେ ଦେଲି, ଆଉ ଇଟା ଗୁରସ୍ ଦେଲି, ଆଉ ଇନେ ଘି ଟିକେ ଦେଇଦେମି। ମହୁ ଟିକେ ବି ଦେବାର୍ କଥା ତ ନି ଦେଲି ନ। ତ ଘି ଟିକେ ଦେଇଦେମି ଆଉ ଏନ୍ତିକିରି ମୁଇଁ ଇଟା ଗଧେଇ ଦେମି ସବୁ ମହାପ୍ରଭୁକେ। ଆଉ ସବୁ ଯେନ୍ ଫଟୁ ଫୁଟା ବି ଅଛନ୍, ଗଙ୍ଗା ଜଲ୍ ଝିଣ୍ଟି ଦେମି। ତ ଏଟା ମୁଇଁ କଠଲି ଖୁଟ୍ଲା ସବୁ ଧୁଇ ଦେଇଥିଲି ନ। ଆଉ କିନି ମେନ୍ କଥା କାଣା କି ମୁଇଁ ଝୁଣ୍ଟି ନି ଦେଇ। ଆପଣମାନେ କହେବେ, ଦିଦି କେନ୍ତା ଝୁଣ୍ଟି ନି ଦେଲ କହେବେ, ତ ମୁଇଁ ହେନ୍ତି ସୋଜ୍ ଗଧେଇ ଦେଇଛେଁ। ଆମେ ଦଶମୀକେ ବସାଲେ ଝୁଣ୍ଟି ଝୁଣ୍ଟା ଦେସୁଁ ନ। ତ ଆମର୍ ଇଆଡ଼େ ଦଶମୀକେ ବସାସନ୍, ଆଉ ଇଏ ରଜ ଛାଡ଼ଲେ ନା କିଏ କେନ୍ତା ବସାସନ୍ ତ କିଏ କେନ୍ତା ନି ବସନ୍। ତ ମତେ କାଣା କି ମୁଇଁ ଡେଲି ପୂଜା କରସିଁ, ତ ମତେ ଟିକେ ବାଏଜ୍ ଲାଗ୍ସି, ମାନେ ଯେହେତୁ ଆମର୍ ସେଟା ଗୁଟେ ତ ଜାନିଛନ୍ ଆପଣମାନେ ସେଟା, ଆଉ କାଣା କହେମି। ତ ତ ରଜରେ କାଣା ହେସି ଆମର୍ ଲକ୍ଷ୍ମୀ ମା'ର, ତ ସେଟା ଜାନିଛନ୍ ଆପଣମାନେ, ବୋଇଲେ ସେଥିର୍ଲାଗି ତାହାକୁ ଟିକେ ସ୍ନାନ କରେଇଦେସିଁ, ଶୁଦ୍ଧ କରେଇଦେସିଁ, ଯେହେତୁ ମୁଇଁ ଡେଲି ପୂଜା କରିପାରମି କହିକିରି। ଆଉ ଦଶମୀକେ କଲେ ମୁଇଁ ସବୁ କର୍ମି ଝୁଣ୍ଟି ଝୁଣ୍ଟା କାଟିକିରି। ତ କିଛି ନାଇଁ, ବସ୍ କଲସ୍ଟେ ମଡ଼େଇଦେମି ଆଉ ଟିକେ ଚାଉଲ୍ ପୁଞ୍ଜାଟେ ଦେଇକିରି, ଧୂପ୍ ଟିକେ ଦେଇକିରି, ଦୀପ୍ ଟିକେ ଜାଲିକିରି, ତାହାକୁ ଧୂପ୍ ଆରାଧନା ଦେଇକିରି ମା'ଙ୍କୁ ଗଧେଇକିରି ଉଠେଇଦେମି। ଆଉ ଇଟା ମୁଇଁ ଗଧେଇ ଗୁଧା ସବୁ ସାରିଦେନି। ଫେର୍ ସାନ୍ଟା ଆମର୍ ଦେହେରଟା ବି କଲି ନା, ତ ବହୁତ୍ ଲକ୍ଷ୍ମୀ ହେଇଯାଇଥିଲେ, ତ ସେଥିର୍ଲାଗି ଟିକେ ଟାଇମ୍ ଲାଗଲା। ତ ଏନେ ଟିକେ ମୁଇଁ ସ୍ପିଡ଼୍ କରିଦେନି, ଭିଡିଓଟା ଲମ୍ବା ହେଇଯାଇଥିଲା। ଆଉ ମୋର୍ ଦିହି ବି ଭଲ୍ ନିନ ନା, ସେଥିର୍ଲାଗି ମୁଇଁ କିଛି ବି କରି ନି ପାରବାର୍, ପୁରା ମାନେ ଝାଲ୍ ଦେଇ ଦଉଛେ ଆଉ ଏତେ ଗରମ୍ ଲାଗୁଛେ ଆଉ ପୁରା ହେଲ୍ପଲେସ୍ ଲାଗୁଛେ। ମୁଇଁ ତ ଇଟା ପୂଜା ପାଠ୍ କରି ସାର୍ଲି ଆଉ ତାପରେ କିନି ମତେ ଏନ୍ତା ଲାଗିଗଲା ଯେ କିନି ଇଛେନ୍ ପୁରା କେନ୍ତା ହେଇଯିମି ଏନ୍ତା ଲାଗୁଥାଏ। ତ ମୁଇଁ ମହାପ୍ରଭୁ ବସିଥାନ୍ ନ, ଗଲି ଆଉ ପାଏନ୍ ଗିଲାସେ ପିଇନି, ଯାହା ବି ହଉ କି ତାହା ବି ହଉ କହେନି, ଜାନୁଛନ୍ ନ ମା କହେଲି। ଆଉ ତ ଇଟା ମୁଇଁ ଗଧେଇ ଗୁଧା କରି ମହାପ୍ରଭୁକୁ ସବୁ ବସେଇଦେନି ଆଉ ମାନେ ତାକର୍ ଚୁନରିଟା ଦେଇଦେଲି। ତାପରେ ଏଇଟା ମୁଇଁ କଲସ୍ କୁଲସି ମଡ଼େଇକିରି ଇଛେନ୍ ଫୁଲ୍ ମଖେଇକିରି ତାପରେ ମୁଇଁ ପୂଜା କର୍ମି। ତାପରେ ଇନେ ମୁଇଁ ମ୍ୟୁଜିକ୍ ଦେଇ ଦଉଛେଁ, ଆପଣମାନେ ଟିକେ ଭିଡିଓରେ ଏନ୍ଜୟ କରୁନ୍। ଟିକେ ମତେ ଭଲ୍ ନାଇଁ ଲାଗବାର୍ ଭଏସ୍ ଓଭର୍ ଦେବାର୍ ଲାଗି, ତଣ୍ଟିଟା ମୋର୍ ଶୁଖି ଯାଉଛେ, ତ ସେଥିର୍ଲାଗି ବୋଲିକିରି ମ୍ୟୁଜିକ୍ ଦେଇ ଦଉଛେଁ। ଆପଣମାନେ ଭିଡିଓକେ ଫାଷ୍ଟରୁ ଲାଷ୍ଟ ତକ୍ ଦେଖିବେ। ତ ଫ୍ରେଣ୍ଡସ୍, ଇଟା ମୁଇଁ ତୁଳସୀ ଚଉରାନେ ପାଏନ୍ ଦେଲି, ଆମର୍ ତୁଳସୀ ଚଉରାଟା ମରିଯାଇଛେ। ଆପଣମାନେ ଭାବୁଥିବେ ଏ ଭିଡିଓଟା କେନ୍ତା ପଛେ ଦେଲେ କହୁଥିବେ। ତ ରଥଯାତ୍ରାର ଭିଡିଓଟା ମୁଇଁ କିନି ଦୁଇଟା ଭିଡିଓ ଏଡିଟ୍ କଲି, ପୋଷ୍ଟ କଲି, ଯେନ୍ ଆମର୍ କାଣା ହେଲା ଯେ କିଏ ଜାନେ କେନ୍ କଣ୍ଟେଣ୍ଟ ଆସିଗଲା ଯେ ୟେଲୋ ଚିହ୍ନା ହେଇଗଲା। ତ ଗଲା ଭିଡିଓରେ ବି ମୁଇଁ କହିଥିନି, ତ ସେଥିର୍ଲାଗି ବୋଲିକିରି ମୁଇଁ ଭିଡିଓ ଦେଇ ନି ପାରିଲି। ଆଉ ରଥର ଭିଡିଓଟା ଏଡିଟ୍ କରିଥିଲି, ତ ସେଟା ମୁଇଁ ଅପଲୋଡ୍ କରିଥିଲି, ତ ଅପଲୋଡ୍ ହେଇଯାଇଥିଲା। ତ ମୋର୍ 2 ଦିନ୍ ଚ୍ୟାନେଲ୍ ଖାଲି ରହେଲା, ତ ମୁଇଁ ଭିଡିଓ ପୋଷ୍ଟ ନି କରିଥିଲି। ତ ମୁଇଁ କେନ୍ତା ହେବା ଇଟା କହେନି, ଆର୍ ରଥଯାତ୍ରାର ଭିଡିଓଟା ଦେଇଦେଲି, ନହେଲେ ରଥଯାତ୍ରାର ଭିଡିଓଟା ମୁଇଁ ପଛେ ଦେଇଥିତି। ଆଉ ଏଇ ଲକ୍ଷ୍ମୀ ଗଧାଟା, ମାନେ ବସୁମତୀ ସ୍ନାନଟା ମୁଇଁ ଯେନ୍ କଲି ଯେନ୍, ସେଟା କିନି ମୁଇଁ ଆଗେ ଦେଇଥିତି, ତ ଦେଇ ନି ପାରିଲି। ତ ଏତେ କଷ୍ଟେ ଭିଡିଓଟେ ବନେଇଛେଁ, ତ ସେଥିର୍ଲାଗି ମୁଇଁ ଦେଇଦେସି, କାଁ ହେବା, କିଛି ନି ହୁଏ କହିଲି। ଆପଣମାନେ କିଛି ମାଇଣ୍ଡ ନି କରବେ, ପ୍ଲିଜ୍ ଦେଖବେ, ଫୁଲ୍ ୱାଚ୍ କରବେ। ଆଉ କିଛି କଥା ନାଇଁ, ଆଗେ ପଛେ ଏନ୍ତା ହେଲେ ବି କିଛି କଥା ନାଇଁ, ଭିଡିଓ ତ ଭିଡିଓ ଏ। ତ କାଏଁ କର୍ମା, ମୋର୍ ତ ସାଙ୍ଗେ ହେନ୍ତା ହଉଛେ, ଆଉ କାଣା କର୍ମି କହ? ଭିଡ଼ିଓ ଏଡ଼ିଟ୍ କରୁଛେଁ, ସେଟା ଅପଲୋଡ଼ ହଉଛେ, ତ ପୋଷ୍ଟ କଲା ବେଲେ ସେଟା ଅଲଗା ହେଇଯାଉଛେ। ତ ସେଥିର୍ଲାଗି ମତେ ସେଟା ଡିଲିଟ୍ କରିକିରି ଫେର୍ ଏଡ଼ିଟିଂ କର, ଫେର୍ ଭିଡ଼ିଓ ପୋଷ୍ଟ କର ବୋଲେ ମତେ ଡେରି ହଉଛେ। ଆମର୍ ଏନେ ନେଟୱାର୍କ ପ୍ରୋବ୍ଲେମ୍, ସେଥିର୍ଲାଗି ବୋଲିକିରି ଭିଡ଼ିଓ ପୋଷ୍ଟ ହିଁ ହେଇ ନି ପାରବାର୍, ଜଲ୍ଦି ଅପଲୋଡ଼ ହିଁ ନି ହେବାର୍। ତ ମୁଇଁ କାଣା କର୍ମି? ସେଥିର୍ଲାଗି ମୁଇଁ ଟାଇମଲି ଭିଡ଼ିଓ ଦେଇ ନି ପାରବାର୍, ଭିଡ଼ିଓ ଦେଇ ନି ପାରବାର୍ ଟାଇମଲି। ତ କିଛି ମାଇଣ୍ଡ ନି କରବେ। ତ ଇଟା ମୁଇଁ ବତୀ ବୁତା ଜାଲିକିରି, ଫୁଲ୍ ମଖେଇକିରି, ଇଟା ଧୂପ୍ ଖାଡ଼ି ଖୁଡ଼ା ଦେଇକିରି, ତାପରେ ମୁଇଁ ଇଟା ପୂଜା ସାର୍ଲି। ତ ଏତ୍କି ଥିଲା ମୋର୍ ପୂଜା। ଆଉ ହେନ୍ତା କିଛି ଆଗ୍କେ କିଛି ପୂଜା ପାଠ୍ର ହେନ୍ତା ବେଶୀ ଇଏ ନି କରିନ। ଆଉ ମୋର୍ ଦିହି ବି ଭଲ୍ ନାଇଁ, ମତେ ଭଲ୍ ବି ନି ଲାଗୁଥିଲା। ତ ସେଥିର୍ଲାଗି କିଛି ବି ମାନେ ଦିହି ଭଲ୍ ନି ଥିବା ନା, କିଛି ବି ଭଲ୍ ନି ଲାଗେ କରବାର୍ ଲାଗି, ଜାନିଛ। ପୁରା ମତେ ଏତେ ଦୁର୍ବଲ୍ ଲାଗୁଥିଲା ଯେ ଇଚ୍ଛା ନ ଆଡ଼ମିଟ୍ ହେଇଯିମି ଏନ୍ତା ଲାଗୁଥିଲା। ଆଡ଼ମିଟ୍ ହେଇଥିଲେ ନା ମୁଇଁ ପୁରା ସ୍ଲାଇନ୍ ଫ୍ଲାଇନ୍ ଲାଗି ଯାଇଥିତା, ହେତ୍କି କର୍ ମତେ ପୁରା ଦୁର୍ବଲ୍ ଲାଗୁଥିଲା। ଫିର୍ ବି କାଁ କରବ, କରବାର୍ କେ ପଡ଼୍ସି। ତ ଇଟା ମୁଇଁ ସାରିଦେଲି ପୂଜା ପାଠ୍। ଆଉ ଇଟା ଦେଖୁନ୍ ମୋର୍ ଲକ୍ଷ୍ମୀ ମା'ଙ୍କୁ। ଅରୁଆ ଖାଇବାର୍ ଇଏ ନି, ଖାଲି ଖିରି ଟିକେ ରାନ୍ଧିମି, ପାନି ଛଡ଼େଇଦେମି। ଯେହେତୁ ତାଙ୍କର୍ ଲାଗି ବୋଲି ଆମେ ବି ଖିରି ଟିକେ ପ୍ରସାଦ ପାଇଯିମୁ। ଖିରି ଖାଇବାର୍ ଲାଗି ବହୁତ ଇଚ୍ଛା ଲାଗୁଛେ। ତ ମୁଇଁ ଏବେ ଯାଉଛେଁ ଖିରି ଟିକେ ବଢ଼ାମି। ଆଉ ଗୁରସ୍ ଆନିଛେଁ ନା, ସେଥିର୍ଲାଗି ଗୁଡ଼୍ ଦେମି ଆଉ ଗୁରସ୍ ଦେଇକିରି ରାନ୍ଧ୍ମି, ଭଲ୍ ଲାଗ୍ସି। ଆଉ ମତେ ନା ଯେନ୍ ବିହା ବରପଣରେ ଖିରି ରାନ୍ଧସନ୍ ନା, ହେ ଖିରି ଟୋଟାଲି ଭଲ୍ ନି ଲାଗେ। ଆଉ ମୁଇଁ ଲକ୍ଷ୍ମୀ ବସାଲେ କି ନୂଆଖାଇରେ ଯେନ୍ ଖିରି ରାନ୍ଧସୁଁ ଆମେ ଗୁରସ୍ ଦେଇକିରି, ନଡ଼ିଆ ଦେଇକିରି, ଆଉ କାଜୁ କିସମିସ୍ ଦେସି, କିନ୍ତୁ ମୋର୍ ଦେଶୀ ଷ୍ଟାଇଲ୍ରେ ଯେନ୍ ଖିରି ରାନ୍ଧସିଁ ସେଟା ମତେ ଭଲ୍ ଲାଗ୍ସି। ତ ମୁଇଁ ଏବେ ଯାଉଛେଁ ଖିରି ରାନ୍ଧ୍ମି। ଆଉ ଏବେ ବସାମା ଖିରି। ତ ଉଷୁନା ଭାତ୍ ରାନ୍ଧିଥିଲି ନା, ପାଏନ୍ ଛଡ଼ାମି, ସେଥିର୍ଲାଗି ଟିକେ ଜୁଗିଥିଲି। ଆଉ ଖିରି ହେଇଗଲେ ପାଏନ୍ ଛଡ଼େଇଦେମି ଆଉ ମା ଲକ୍ଷ୍ମୀକେ ଉଠେଇଦେମି। ତ ଟିକେ ଢାପିଦେମା। ତ ମୁଇଁ ଯିସି ଆମର୍ ସାନ୍ଟା ଘରନୁ ଟିକେ ଆନ୍ମି ଅଲୁଆ ଚାଉଲ୍। ତ ମୁଇଁ ଆନ୍ଲି ଅଲୁଆ ଚାଉଲ୍, ଇଟା ମାନେ ନୂଆଟା ଘିନି, ନୂଆଟା ଖିରି ଟିକେ ଭଲ୍ ଲାଗ୍ସି, ମନେ ଜୁନ୍ହାଡ଼ା ଅଛେ। ତ ସାନ୍ଟା ଘରୁ ଆନ୍ଲି ଅଲୁଆ ଚାଉଲ୍ ଯୁଡ଼େ ଖୁଦ୍ ବାଲା। ତ ଇଟା ମୁଇଁ ରାନ୍ଧ୍ମି, ଧୁଇକିରି ରଖିଦେଇଥିସି। ତ ଧୁଇ ଧୁଆ କରି ରେଡ଼ି କରିଦେଇଛେଁ। ପାଏନ୍ ଗରମ୍ ହେବା ହେଲେ ଲଗାମି। ତ ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଫ୍ରେଣ୍ଡସ୍, ଦେଖୁନ୍ ମୋର୍ ଖିରି ରେଡି। ତ ମୁଇଁ ଯିସି ମା ଲକ୍ଷ୍ମୀଙ୍କୁ ପ୍ରସାଦ ଚଢ଼େଇ ଦେସି। ତ ଫ୍ରେଣ୍ଡସ୍, ଦେଖୁନ୍, ଇଟା ମୁଇଁ ପାଏନ୍ ପୁନା ଛଡ଼େଇ ସାରଲି। ଆଉ ତାପରେ ଇଟା ଦେଖୁନ୍, ଆମର୍ ପରୀର ମା ବାପା ଯାଇଥିଲେ ମାର୍କେଟିଂ କରି ସୁନ୍ଦରଗଡ଼। ତ ଇଟା ପରୀର ଲାଗି ରଥଯାତ୍ରା ଲାଗି ଡ୍ରେସ୍ ଆନିଛନ୍। ତ ଇ ଡ୍ରେସ୍ଟା କେତେ ଟଙ୍କା ପଡ଼ିଥିବା କହୁନ୍ ତ? ପୁରା 1400 ଟଙ୍କା ପଡ଼ିଛେ ଆଉ ବହୁତ ହେଭି। ଆଉ ଡ୍ରେସ୍ଟା ଭଲ୍ ଦିଶୁଛେ, ପିନ୍ଧିଥିଲା ଯେ ବି ବହୁତ ବଢ଼ିଆ ଲାଗୁଥିଲା। ଆପଣମାନେ ଭିଡ଼ିଓରେ ଦେଖିଥିବେ ବି, ରଥର ଯେନ୍ ଦେଇଥିଲେ। ତ ବହୁତ ମାନେ ହେଭି, ଏତେ ହେଭି ନା ପୁରା ଆଚ୍ଛା ସମ୍ଭଲାଲା ଛୁଆଟା। ତ ଇଟା ସେ ପସନ୍ଦ କଲା, ତାର୍ କଲର୍ଟା ଟିକେ ମତେ ହେତେ ଭଲ୍ ନି ଲାଗଲା, ଫିର୍ ବି ବହୁତ ବଢ଼ିଆ ଅଛି, କିନ୍ତୁ ଦାମ୍ ବହୁତ ନେଇଗଲା, ବହୁତ ରେଟ୍ ନେଲା। ତ ସବୁ ଏନ୍ତା ହେଭି ଡ୍ରେସ୍ ମାନେ ଗଡ଼ରେଜରେ ଭରିଛେ, ଘଡ଼େ ପିନ୍ଧସି। ଆଉ ଇଟା ଦେଖୁନ୍, ସେ ଯେନ୍ ମଶାରୀ ନା, ହଲ୍ ବାଲା ମଶାରୀ, 1200 ଟଙ୍କା କହୁଥିଲା, କିନ୍ତୁ 700 ଟଙ୍କାରେ ଦେଲା। ବହୁତ ବଢ଼ିଆ ତାର୍ ପ୍ରାଇସ୍ ଅଛେ। ତ ଇଟା ସାନ୍ଟା ଘରେ ଆନିଛନ୍ ଆମର୍ ବାବୁର ଲାଗି, ଗୁଦଲୁର ଲାଗି। ତ ଇଟା ମତେ ବଡ଼ ବାବୁ ଦେଖଉଛେ, ମା ଗୋ ଏନ୍ତାଟା ଗୁଟେ ଆନ୍ମା କେଁ କହୁଛେ, ବୋଇଲେ ମୁଇଁ ବି ଆନ୍ମା। ତ କହୁଛେ, ଭିତରେ ତ ନିହା ସୁଁ, ଯଦି ଶୁଇମା ହେଲେ ଆନ୍ମା କହିକିରି କହିଲି। ଆଉ ମତେ ବି ବହୁତ ଇଚ୍ଛା ଏନ୍ତାଟା ଆନବାର୍ ଲାଗି। ତ ଆମେ ବି ଗୁଟେ ଆନ୍ମୁ। ଇଟା ଆନିଛନ୍, ବହୁତ ବଢ଼ିଆ ଲାଗଲା। 700 ଟଙ୍କା ଦେଖ, 1200 ଟଙ୍କା କହୁଥିଲା, 700 ଟଙ୍କାରେ ଦେଇଛେ। ବହୁତ ବଢ଼ିଆ ଇଏ, ମାନେ ଡିସକାଉଣ୍ଟ ବଢ଼ିଆ କରସି। ଆମେ ସେ ଦୁକାନୁ ସବୁ ଆନସୁଁ କପଡ଼ା ଲତା ନା, ଆମକେ ଚିହ୍ନିଛେ। ମା ତାରିଣୀ ଦୁକାନ ସୁନ୍ଦରଗଡ଼। ଯିଏ ବି ଆପଣମାନେ ସୁନ୍ଦରଗଡ଼ ପାଖାପାଖିରେ ଥିବ, ତ ମା ତାରିଣୀ ମମତା ଦୁକାନ ସେନ୍କେ ପଲେଇ ଯିବ। ବହୁତ ଡିସକାଉଣ୍ଟ କରସନ୍, ବହୁତ ବଢ଼ିଆ ପ୍ରାଇସ୍ରେ ଦେସନ୍। ତ ଆପଣମାନେ ସମସ୍ତେ ସେନୁ ନେଇ ପାରବେ ଜିନିଷ୍ ପତର୍, ଏନ୍ତା କପଡ଼ା ଲତା ହେଲା, ସବୁ ଜିନିଷ୍ ରଖସନ୍। ତ ଦେଖୁନ୍ କେନ୍ତା ଲାଗୁଛେ, କମେଣ୍ଟ ସେକ୍ସନରେ କମେଣ୍ଟ କରବେ କେନ୍ତା ଲାଗଲା ଆପଣମାନଙ୍କୁ, ଆଉ ପ୍ରାଇସ୍ କେନ୍ତା ଅଛେ ସେଟା ବି କହେବେ। ତ ବୋଧେ ଡ୍ରେସ୍ଟା ଟିକେ ବେଶୀ ରେଟ୍ ନେଇଗଲା, ସେଟା ତ ମୁଇଁ ଜାନିଛେଁ, ମତେ ତ ରେଟ୍ ନେଇଗଲା ଏନ୍ତା ଲାଗୁଛେ। ତ ଇଟା ତାର୍ ସପିଂ। ତ ଆମେ ଇନୁ ତାପରେ ବାହାରଲୁ ଆମେ ବି ସପିଂ କରି ଶିବାନୀର ଲାଗି ସୁନ୍ଦରଗଡ଼। ଆଉ ଇଟା ପଲେଇ ଆସ୍ଲୁ ଆମେ ସୁନ୍ଦରଗଡ଼, 5 ବଜେ, 6 ବଜେ ନିକି ଇଟା ଆସ୍ଲୁ, ଖରା ବହୁତ ଦଉଥିଲା। ତ ଶିବାନୀର ଲାଗି ଡ୍ରେସ୍ ନେବାର୍ ଥିଲା, ତ ଇଟା ଆମର୍ ବାବୁର ସାଙ୍ଗର ଦୁକାନ୍କେ ଯାଇଥିଲୁ। ନୂଆ ଦୁକାନ୍ ଗୁଟେକେ ଚାଲ, ମୋର୍ ସାଙ୍ଗର ଦୁକାନ୍କେ ନେମି କହେଲା, ତ ସେନେ ଗଲୁ। ତ ଆମେ ଆଉ ଦୁକାନ୍ ନାଇଁ ବୁଲିନୁ, ସେନୁ ନ ଘିନି ପକାଲୁ। ଭଲ୍ ଲାଗଲା ଶିବାନୀକେ ବି। ତ ଗୁଟେ ଟପ୍ଟେ ଆନ୍ଲା, ଆଉ ଗୁଟେ ୱାନ୍ ସାଇଡ଼୍ର, ମାନେ, ହଁ, ୱାନ୍ ପିସ୍ର ଡ୍ରେସ୍ଟେ ଆନ୍ଲା। ତ ମୁଇଁ ନାଇଁ ଦେଖେଇ ଆପଣମାନକେ ସେଟା ନ, ସେଥିର୍ଲାଗି ସରି। ତ ଫ୍ରେଣ୍ଡସ୍, ଆମେ ସବୁ ମାର୍କେଟିଂ କରି ସାରଲୁ, ଏବେ ବାହାରଲୁ। ବାବୁ ଆଉ ଘିନି ଯାଇଛନ୍ କାଁ କାଁ ତାକର୍ ସାମାନ, ଯାତ୍ରାରେ କାଣା କାଣା କରବେ ଯେ। ତ ଏଇଟା ଆମେ ଏନେ ଟିକେ ବେଲବୁଡ଼ାର ନଜାରା, ରାଉରକେଲା ଛକ୍, ଆପଣମାନଙ୍କୁ ଏଟିଏମ୍ ଛକ୍ ଦେଖେଇ ଦଉଛେଁ। ଆଉ ଯେ ଯେ ତ ସୁନ୍ଦରଗଡ଼ ଆମର୍ ଡିଷ୍ଟ୍ରିକ୍ଟର ହେଇଥିବେ, ଆପଣମାନେ ଜାନି ପକେଇଥିବେ ନା ଇ ରାସ୍ତାକେ ଦେଖିକିରି। ଆଉ ମୁଇଁ ଏଇଠି ଟିକେ ବୁଲୁଛେଁ, ଶିବାନୀକେ ଟିକେ ଭିଡ଼ିଓ କର୍ରେ କହିଲି, ଦେଖେଇ ଦେ ଆମର୍ ବେଲବୁଡ଼ାର ନଜାରା ଟିକେ କହିଲି। ତ ବହୁତ ବଢ଼ିଆ ଲାଗ୍ସି ବେଲବୁଡ଼ା ଟାଇମ୍ ବୁଲବାର୍ ଲାଗି। ଆଉ ଏଇଟା ଦେଖୁନ୍, ଆମର୍ ସୁପର ମାର୍କେଟ ଭିତରେ ଅଛି ରାଧାକୃଷ୍ଣ ମନ୍ଦିର। ତ ପାରାମାନେ ଦେଖୁନ୍ କେନ୍ତା ପୁରା ମସ୍ତ ଉପରେ ଅଛନ୍ ଆଉ ବହୁତ ବଢ଼ିଆ ବନେଇଛନ୍, ମାନେ ମସ୍ତ ଏବେ ବନେଇ ଦେଇଛନ୍। ମତେ ତ ବହୁତ ବଢ଼ିଆ ଲାଗଲା, କିନ୍ତୁ ରାତି ଟାଇମ୍ ହେଇଯାଇଥିଲା ନ, ଆଲତି ଦେଇ ସାରିଥିଲେ ନ, ତ ଭିତରକେ ମୁଇଁ ଯାଇ ନି ପାରଲି। ନାହେଲେ ଭିତରକେ ଯାଇକିରି ବି ଆପଣମାନଙ୍କୁ ଦେଖେଇଥିତି, ଏଇଟା ବାହାରୁ ଟିକେ ଦେଖେଇଦେଲି। ତ କେନ୍ତା ଲାଗଲା ତ ଏଇ ଭିଡ଼ିଓଟା, ପ୍ଲିଜ୍ କମେଣ୍ଟ କରବେ। ଆଉ ମୋର୍ ଚ୍ୟାନେଲ୍ରେ ଯିଏ ନ୍ୟୁ ଥିବେ, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ, ପାଖେ ଥିବା ବେଲ୍ ଆଇକନ୍ ବଟନ୍କେ ପ୍ରେସ୍ କରିଦେବେ, ଯେହେତୁ ମୋର୍ ନ୍ୟୁ ନ୍ୟୁ ଭିଡ଼ିଓ ଆପଣମାନଙ୍କ ଠାନେ ପହଞ୍ଚି ପାରବା। ତ ଏଇ ଭିଡ଼ିଓଟା ଟିକେ ଲେଟ୍ରେ ପହଞ୍ଚିଲା, ସେଥିର୍ଲାଗି ସରି। ଆଉ ଏ ଭିଡ଼ିଓଟା କାଲି ବୋଧେ ଆପଣଙ୍କର ପାଖେ ପହଞ୍ଚି ପାରବା 9 ବଜେ ଆଡ଼େ। ତ ଏଇଟା ଦେଖୁନ୍, ରାଧାକୃଷ୍ଣ ମନ୍ଦିରଟା କେନ୍ତା ଲାଗଲା କହେବେ। ଆଉ